ଗୋଲାମୁଣ୍ଡା ବ୍ଲକର ମୁଇଁ ଗୁଟେ ଚାଷୀ। ତମର ଗାଁ କେନ୍ ଆଜ୍ଞା? ଦଶପୁର ଗାଁ। ହଁ, ଦଶପୁର। ତ ଏଇଟା କାଣା ହେଇଛେ? ଏଟା କପା ଚାଷ କରିଥିଲି ଆଜ୍ଞା। ହଁ। 30-40 ହଜାର ଖର୍ଚ୍ଚା ହେଇଥିଲା ନା, ସବୁ ହେଇଯାଇଥିଲା ନା କପା। ଆଜ୍ଞା। ସବୁ ମୋର୍ କ୍ଷତି ହେଇଗଲା ଏଇଟା। କେନ୍ତା କରି ଏଇଟା ଖରାପ ହେଲା ଆଜ୍ଞା? ଏଇ ବଡ଼ି ଲାଗି। ହଁ, ରାତିରେ ବହୁତ ବର୍ଷା ହେଲା ତ ସେଥିର୍ ଲାଗି ଚାଷ ମାନେ ଖରାପ ହେଇଛି। ହଏ, ହଏ। କଳାହାଣ୍ଡି ଡିଷ୍ଟ୍ରିକ୍ଟ ଗୋଲାମୁଣ୍ଡା ବ୍ଲକ ଦଶପୁର ଗାଁର ଜଣେ ଚାଷୀ, କପା ସବୁ ହେଇଛି ନଷ୍ଟ, ଦେଖି ପାରୁଥିବ। ତମକେ ପୁରା ସାମ୍ନାରେ ଅଛେ, ଦେଖି ଦଉଛେଁ। କପା ମାନେ କେନ୍ତା ହେଇଛେ ଦେଖୁଛ, ଇଟା କପା ଦେଖୁଛ, ସବୁ କପା ହେଇଯାଇଛି ନଷ୍ଟ, ଦେଖୁଛ, ଖରାପ ହେଇଯାଇଛି। ରାତିରେ ବହୁତ ବର୍ଷା ହେଲା, ବର୍ଷା ହେଲା, ବଏଡ଼ ହେଇଯାଇଛି, ଦେଖୁଛ, ଇଟା ବଡ଼ି ହେଇଯାଇଛି। ତ ହେଥିର୍ ଲାଗି ସବୁ କପା ଭିତରକେ ଆସିଛେ ଆର୍ ସବୁ ଜିନିଷ୍ ଚେକେଇ ଦେଇଛେ ଆର୍ ସବକେ କପାକେ ନଷ୍ଟ କରିଦେଇଛେ। ଦେଖୁଛ, ଗୁଟେ କପା ବି ନାହିଁ, ସବୁ କପା ଚେରୁନ୍ ଫେରୁନ୍ ଉଠେଇ କରି ଇଟା ନେଇଯାଇଛେ, ନଷ୍ଟ କରିଦେଇଛେ ସବୁ। ଦେଖୁଛ, ଏତ୍କି ଟଙ୍କା ଖର୍ଚ୍ଚା କରିଥିଲେ ଚାଷୀ, ଆର୍ କେନ୍ତା କରି ବଚବେ ଇଟା, କେନ୍ତା କରି ବଚବେ ଆର୍ କେନ୍ତା କରି ଜିଇଁବେ, ତ କାଣା କରବେ? ତ କି ତାକର୍ ଚାଷୀର୍ ଲାଗି କିଛି ଗୁଟେ ବିଚାର କରନ୍ ଆଜ୍ଞା। ଦେଖୁଛ, ଏତେ ଏତେ ନଷ୍ଟ ହେଇଗଲା, ସବୁ ହେଇଗଲା ଖରାପ। ସେମାନେ ବହୁତ ଦୁଃଖରେ ଅଛନ୍ ଏବେ, କାଏଁ ଯେ ଏତ୍କି ଟଙ୍କା ଖର୍ଚ୍ଚା କରି ହେଇଥିଲା ଆରୁ ଇଟା ଏତ୍କି ଚାଷବାସ କରା ହେଇଥିଲା, ସବୁ ହେଇଗଲା ନଷ୍ଟ। ଏବେ ଲାଗଣୁନ୍ ଉଧାର ଆନିଥିଲେ, ଏବେ କେନ୍ତା କରି ସୁଝବେ ଆର୍ କେନ୍ତା କରି ଜିଇଁବେ, ତ ସେମାନକେ ବହୁତ ଚିନ୍ତା ପଶଲାନା, କେନ୍ତା କରବେ ଯେ ଏବେ। ସରକାର ଟିକେ ଦୟା କଲେ ଯାହା କିଛି ବି ରକ୍ଷା ହେବା, ଆରୁ ନାଇଁ ହେଲେ ତ ତ ସେ ଚାଷୀକେ ଟିକେ ଦୟା ଟିକେ କରନ୍, କେନ୍ତା କରି କରନ୍। ସରକାରକେ ମୁଇଁ ବିନୋଦ କରୁଛି ଯେ କିଛି ଗୁଟେ ତାକୁ ସାହାଯ୍ୟ କରନ୍।